ମୋର୍ ମୁହଁ ଫୁଲିଛେ କେଁ ହୋ? ଟିକେ ଫୁଲିଛେ ନା ଥଣ୍ଡା? ନାଇଁ, ନା, ମୋଟା ହଉଛେ। ହେନ୍ତା ହିଁ ମୋଟା ହଉଛେଁ। ମୁହଁ କାନ୍ ଫୁଲି ଫୁଲା କରି ଜର୍ ତପ୍ ଧରି କରି ଆମେ ବାହାରି ଗଲୁ ଗୋଡ଼ପୁର ମନ୍ଦିର୍କେ। ମାନେ ନୂଆ ବର୍ଷ ଦିନର୍ ଭିଡ଼ିଓ ଇଟା, ସେତେ ଦିନ ମୁଇଁ ଆଜି ପୋଷ୍ଟ ନି କରିଥିଲି, ମତେ ଜର୍ ହଉଥିଲା ବୋଲିକରି। ଆଉ ଗଲା ବେଲେ ତ ଭଲ୍ ଲାଗୁଥିଲା, ବାକି ମୁହଁଟା ଫୁଲିଥିଲା ଜର୍ ଲାଗି। ଆସ୍ଲା ବେଲେ ଫେର୍ ଜର୍ ଆରମ୍ଭ ହେଇଯାଇଥିଲା ନ। ଆଉ ଇନ ମନ୍ଦିର୍ ବହୁତ ବଢ଼ିଆ ଅଛେ। ଏଇଟା ଜଗନ୍ନାଥ ମନ୍ଦିର୍କେ ଯାଇଥିଲୁ। ପହିଲା ଗଲୁ ପୁରୁଣା ଜଗନ୍ନାଥ ମନ୍ଦିର୍, ତାପରେ ନୂଆ ଜଗନ୍ନାଥ ମନ୍ଦିର୍କେ ଯାଇଥିଲୁ। ଆଉ ଇନ ଆମେ ପ୍ରସାଦ ଖାଇ ଖୁଆ କରି ବାହାରିଲୁ ଘରକେ। ପ୍ରସାଦ ଇନ ଭଲ୍ ଲାଗୁଥିଲା, ବାକି ଟିକେ ଅଲଗା ଥିଲା ଆମର୍ ସାଇଡ଼୍ରୁ। ଆମର୍ ହେନ ଯେନ୍ତା କି ଦେସନ୍, ପ୍ରସାଦ ଦେବେ, ସବୁ ଜିନିଷ୍ ଦେଇ ସାରବେ, ତାପରେ ଖାଇବାର ଆରମ୍ଭ କରସନ୍। ଇନ ଅଲଗା ଅଛେ। ଇନ ଗୁଟେ ଗୁଟେ ଜିନିଷ୍ ଦେଇତେଲ୍ ଯିବେ ଆଉ ତମେ ଖାଇତେଲ୍ ଯିବ, ମାନେ ନୂଆ ନୂଆ ଆଇଟମ୍ ଦେଇତେଲ୍ ଯିବେ, ଖାଇତେଲ୍ ଯିବ। ଆର୍ ଲାଷ୍ଟକେ ଖିରି ଥିଲା। ତ ମୁଇଁ କାଣା ଭାବଲି କି ଆମର୍ ସାଇଡ଼୍ରେ ଯେନ୍ତା ଖାନା ଦେସନ୍, ସେନ୍ତା ଦଉଥିବେ ବୋଲିକରି ଭାବଲି, ଆଉ ସବୁ ଦେଇ ସାରଲେ ଖାଇମି ବୋଲି ଅଟକିଥିନି। ଦେଖଲା ବେଲେ ଏତେ ଜିନିଷ୍ ଦେଇଦେଲେ ଯେ ଲାଷ୍ଟକେ ମୋର୍ ଫେଭରେଟ୍ ଜିନିଷ୍ ମୁଇଁ ଖିରି ଆଉ ଖାଇ ନାଇଁ ପାରଲି ନ। ପ୍ରସାଦଟା ବାକି ବହୁତ ବଢ଼ିଆ ଥିଲା। ମୁଇଁ ଲାଷ୍ଟ ତକ୍ ସୁଟିଂ କରି ନାଇଁ ପାରଲି ନ, କାଏଁ କି ମତେ ଭଲ୍ ବି ନାଇଁ ଲାଗୁଥାଇ ଆଉ ଦିଶା ବି ମୋର୍ ସାଙ୍ଗେ ଥିଲା, ଆଉ ଛୁଆମାନେ ଥିଲେ ତ ଜାନିଛ କେନ୍ତା କରସନ୍ ଯେ। ବାକି ପ୍ରସାଦଟା ବହୁତ ବଢ଼ିଆ ଲାଗୁଥିଲା। ଇନ ପର୍ ପର୍ସନ୍ ଥିଲା 130 ଟଙ୍କା, ଆଉ ଇନ ଖାଇବାର୍ ଲାଗି ବି କେତେ ଭିଡ଼ ଦେଖୁନ୍ ଇନ।